କହିଦେ। ନାଇଁ କାଟବୋ ରେ, ବହୁତ ଗୁଲଗୁଲା ଲାଗୁଛେ। ଆଗଲି ତୋର ବାପାର ବାଲ ଏତେ ଏତେ ଥିଲା। ମାନେ, ତମକୁ ଦିଲ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ଭଲ୍ ଅଛୁଁ, ତୁମେ ମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ ଚ୍ୟାନେଲ ଦେଖବ, ଯଦି ନୂଆ ଅଛ, ଲାଇକ୍, ସବସ୍କ୍ରାଇବ, ସେୟାର କରିଦେବ। ଆଉ କାଣା କହେବ? ଆମର୍ ଚ୍ୟାନେଲ କେ ସପୋର୍ଟ କର, ଆଉ ହେ ସପୋର୍ଟ ଲାଗି ବୋଲିକରି ଆଜ୍ ପ୍ରୀତିର ବାପାକେ ମାଂସ ପାକ୍ ଟିକେ କରି କହେମା। ମୁଇଁ କରସି ବେଲେ କହେସନ୍ ମସଲା କଷବ, କହେସନ୍ ଅବଗା ମାଂସ କେ ଭାଜବ ଆଉ ରାନ୍ଧବ ବୋଲସନ୍। ବେଲେ ହେଥିଲାଗି ତାପନେ ଆଜ୍ ରାନ୍ଧବେ। ଚାଲ। ମୋର୍ ପାକ୍ କେନ୍ତା ଲାଗ୍ବା କହୁଛ ତ? ଟେଷ୍ଟ ଟିକେ କର୍ମା। ଏଛେନ୍ ଜିଭ୍ ଏନ୍ତା କରିଦଉଛେଁ। ଏଟା ଗିଫ୍ଟ ମିଲଲା ହେ, ଗିଫ୍ଟ। ହଁ, ଏଇଟା ଘର ଦୁଆର ଗିଫ୍ଟ। ସେଦିନ ଧୋଇଥିଲେ ନା ଘର। ଘର ସଫା କଲି ଯେ। ଗାଲି ଝଗଡ଼ା ଲାଗିଥିଲୁ ଜୋରସୋର ପୁରା। ହେଥିର୍ ଜାଣିଛ ତ, ମୁହଁ ଫୁଲେଇଥିଲେ ଲେଡିସ୍ ମାନଙ୍କର। ମୁହଁ ଫୁଲେଇଥିଲେ କେତେବେଳେ ଭୁରତାଲେ ଏକା ଭୁରତେସନ୍, ହେଲେ ନାଇଁ ଭୁରତନ୍। ବୋଇଲେ ବୁଝାଲି, ବୁଝାଲି, ନାଇଁ ବୁଝଲେ। ବୋଇଲେ କାଣା ଭାବଲି ମନେ, କାଣା ଗୁଟେ ଆନଲେ ଖୁସ୍ ହେବେ ଗା କହିଲି, ଆଉ ଶାଢ଼ୀ ଗୁଟେ ନେଇ ଦେସି କହିଲି ମୁଇଁ। ଆଉ ହେଟା ଆନି ଦେଇଛେ ବୋଇଲେ ଖୁସ୍ ହେଇଗଲେ। ମୁହଁ ଫୁଲା ଛାଡ଼ିଗଲା ନା? ମୁହଁ ଫୁଲା ଛାଡ଼ିଗଲା, ଆଜ୍ ପିନ୍ଧିଛେ ପହିଲା କରି। ଜହ ରେଟ୍ ବାଲା ନୁହେଁ, ଲେକିନ୍ ଇଟା ନ ଜନେ ଦେବା କେନ୍ତା ଏ? ଯେ ବି ଦଉ, ଯେନ୍ତା ଜିନିଷ୍ ବି ହଉ। ଡେଲି ୟୁଜ୍ ବାଲା କି ନାଇଁ? ଡେଲି ୟୁଜ୍ ବାଲା। ଯେନ୍ ଖରା ମାସ ହଉଛେ, ବେଲେ ଖରା ଲାଗି ଟିକେ ଟେରିକଟ୍ ବାଲା ପିନ୍ଧି ନାଇଁ ହୁଏ, ବେଲେ ହେଥିର୍ ଲାଗି ନ ଇଟା ଘିନି ଦେଇଛନ୍। ଆଉ ଭଲ୍ ଲାଗୁଛେ। ମାଲି ନାଇଁ ପିନ୍ଧି, ଦୁଇଥର ଗାଲି କଲେ ନ ଆଜ୍। ଖୁଲା ଖୁଲା ଦିଶୁଛେ ନା ବେଙ୍ଗ। ଗରମ ଲାଗି ଫେର୍ ଇ ପାଲେ ଭୁରି ଭୁରି ହେଇଯାଇଛେ ବେଲେ। ହଁ, ଏଛେନ୍ ଗରମ ଲାଗି ମାଲି ମୁଲା କାଁ କାଁ ପିନ୍ଧଲେ ପୁରା ଘୁମଲି କି ପୁରା କେନ୍ତା ହେଇଯାଏସି ନା। ପୁରା ପୁସରି ମାନେ ବାହାରି ଯାଇଛେ ବେଲେ, ହଁ, ଥାଉ ନାଇଁ ପିନ୍ଧେଛେନ୍ 2 ଦିନ କହିଲେ, ଆର୍ ଦେଖ କେନ୍ତା କଲା ଚିହ୍ନ ପଡୁଛି। ଚେନ୍ ମାନେ ପିନ୍ଧଲେ ପୁରା ବେଙ୍ଗ କଲା ହେବା। ଆଉ ମୋଟା ଲୋକ୍ ଏ ବେଲେ ତ ମୋର୍ ଇଟା ମାନେ ସବୁ ଖାପି ହେଇଯାଇଥିବା ନା, ହେଇନି। ଚାଲ, ମାଂସ ପାକ୍ କରମା ପରେ। ଚାଲ, ମାଂସ ପାକ୍ କରି ସାରିଲେ ଦେଖମା କେନ୍ତା ଲାଗ୍ବା ଯେ, ଖାଇ ଦେଖମା। ଆଉ ପ୍ରୀତି ନିନି କୁନୁଆ ଯାଇଛେ ଯେ ଭଲ୍ ନାଇଁ ଲାଗ୍ବା। ଭଲ୍ ନାଇଁ ଲାଗ୍ବା। ତାପରେ ସେ ଥିଲେ ନାଇଁ କଣ ଢୁକୁଥିବା, ବାହାରୁଥିବା, ଟିଭି ଦେଖୁଥିବା। ମାଂସ। ଚାଲ, ମୁଇଁ ସବୁ କାଟି ଦେଇଛେ, ପାତଲ କାଟି ଦେଇଛେ, ପିଆଜ କାଟି ଦେଇଛେ, ନୁନ୍, ମିର୍ଚା ମସଲା ସବୁ ପିସେଇ ପୁସା କରି ରଖା ହେଇଛେ। ଖାଲି ରାନ୍ଧବ, ଚାଲ। ଚାଲ। କଢ଼େଇ ତପା ହେଲାନ, ଗରମ କରା ହଉଛେ। କାଠ ଥିଲା, ଚୁହ୍ଲା ଥି ରନ୍ଧା ହଉଛେ। ଏଗୁଡ଼ା ସବୁ କାଟି କୁଟାକି ରଖିଛ ମସଲା ଦି। ଚିକେନ ମସଲା, ତେଲ୍ ଆଦି ରଖିଛୁ ଆମେ। ତେଲ୍ ଟିକେ ଲଗେଇଦେମା। ତେଲ୍ ଗରମ ହେଲା, ପିଆଜ ଦେମା। ପିଆଜ ଭାଜି ଦେମା ଭଲସେ। ମସଲା ଦେଖେନ୍ ପିସେଇ କରି ଆନିଛୁଁ। ପିଆଜ ଲାଲ୍ ହେଇ ବସଲାନ ଦେଖ। ଆମେ ଦେଶୀ ଯୁଗାଡ଼ ବେଲେ ଚୁହ୍ଲା ଥି ରାନ୍ଧୁଛୁଁ, କାଠ ଥି। ବହୁତ ଗରମ ଲାଗୁଛେ, ମୋର୍ 13 ବଜିଗଲାନ। ଚୁହ୍ଲା ଥି ରାନ୍ଧବାର୍ ଲାଗି। ଆଉ ଟିକେ ଏବେ ମାଂସ ଦେଖ, ଆମେ ତିନ୍ ଲୋକ୍ ଅଛୁଁ, ଅଧା କେଜି ଉପରେ ଅଛେ, 3 ପା ଅଛେ, 3 ପା। ପୁରା କେନ୍ତା ଲାଗିଯାଉଛେ, ଗ୍ୟାସ୍ ଥି କିଛି ନାଇଁ ଲାଗେ ମତେ, ଚୁହ୍ଲା ଥି ବହୁତ ଗରମ ଲାଗୁଛେ। ଆଉ ଏଟା ଖରା ମାସ ଏ, ଖରା ମାସ ଏ କି ନାଇଁ, ହେଥିର୍ ଲାଗି ବହୁତ କଡ଼ା ଲାଗ୍ସି। ଦୁଏ ଥି ରାନ୍ଧବା, ଲାଲ୍ ହେଇ ବସଲାନ। ଆଉ ଟିକେ ହଉ, ପିଆଜ ଲାଲ୍ ହେଇଗଲେ ମସଲା ଟିକେ ଦେମା। ପିଆଜ ଲାଲ୍ ହେଇଗଲା, ମସଲା ଟିକେ ଦେମା। ମସଲା ଭାଜି ଦେମା ଭଲସେ। ମସଲା ଜହ ଦେଲେ ଖରା ମାସେ ଡେଞ୍ଜର, ପେଟ୍ ମାନେ ଗରମ ବହୁତ ହେଇଯିବା। ଟମାଟର ବି ଦେଇଦେମା ସାଙ୍ଗେ, ସବୁ ତ ସିଝବା, ଫେର୍ ମାଂସ ଦେମା। ନୁନ୍ ଟିକେ ଦେଇଦଉଁ। ମସଲାକେ ପୁରା ଭାଜି ଦେମା ଭଲସେ, ପୁରା ମସଲା କଷା ହେବା ଏଟା ପୁରା ଭଲସେ। ତେଲ୍, ପିଆଜ୍, ପାତଲ୍, ଟମାଟର୍ ଭଲସେ ଏଟା କଷମା। ହେଁ? ପାକ୍ ତୁନ ରାନ୍ଧୁଛ କେଁ କହୁଛେ ଆଦି? ହଁ, ପାକ୍ ତୁନ ରାନ୍ଧୁଛ। ତନ୍ବୀର ଫେଭରେଟ୍ ଏ। ହେଁ? ହଁ। ଦେଖ, ସେ ଦେମା, ସିଝି ଆସଲାନ ପାତଲ୍, ମସଲା ବି ମରି ଆସଲାନ। ପାକ୍ ହେଇଗଲା ଦେଖ। ତ ମୋର୍ ପାକ୍ ମୁଇଁ ଝାଲ୍ ପୁରା ବାହାରି ଗଲାନୁ, ମୋର୍ 13 ବଜି ଗଲାନୁ ଗରମ ତ ପୁରା। ମସଲା ପାକ୍ ହେଇଗଲା। ଭିଜି ଗଲିନ ପୁରା। ଓଃ, ଆଜ୍ ବହୁତ ଦିନ ପରେ ମୋର୍ ପାକ୍ କର କହିଲେ ଏଟା ମୋର୍ ପାକ୍ ରନ୍ଧା ହଉଛେ ଏଟା। ତନ୍ବୀ ବେଟା ଆଜ୍ ପିଆଜ ଚିତରଉଛେ। କାଁ କରୁଛୁ ବେଟା? ପିଆଜ ଚିତରଉଛୁ ତୁଇ? ଦିଦିକେ ସୋର୍ ଲାଗୁଛେ? ହେଁ? ଦିଦି କାଇଁ ଯାଇଛେ ବେଟା? ବାବୁ, କୁନୁଆ? ପାଏନ୍ ନାଇଁ ଦେ ବେଟା, ପାଏନ୍ ନାଇଁ ଦେ, ନାଇଁ ଥିଲା। ପିଆଜ ଲଗାଲୁ ନା ବେଟା। ହଁ, ଉଇଲ୍, ହଁ, ଉଇଲ୍ ଗୋ, ଫେର୍ ମାଂସ ଦେଇଦେମା। ମାଂସ, ମାଂସ, ମାଂସ। ଚଲୋ, ଖାପନି, ଢାପନିଟା ଅଲଗାମା। ବାଃ, ପାକ୍ ହେଇଗଲାନ ଦେଖ, ମସଲା ମସଲି ଦେଇକରି ପୁରା ସିଝିଗଲାନ ଭଲ ଭାବେ। ବହୁତ ଟେଷ୍ଟ ଲାଗ୍ବା ଦେଖ। ଏଟା ମୋର୍ ପାକ୍ ହଉଛେ, ସ୍ପେସିଆଲ ପାକ୍, ଚିକେନ ପାକ୍। କେନ୍ତା ସୁନ୍ଦର ଦିଶୁଛେ, ଖାଇବାର୍ କେନ୍ତା ଲାଗ୍ବା ଖାଲି ଭାବ। ପାଏନ୍ ଟିକେ। ହାଲକା ପାଏନ୍ ଦେଇଦେମା। ଖାଇଛେ କାଟି କରି। ହେଇ ସାରିଲେ ଦେଇଦେମା, ଖାପିକି ରଖିଦେମା, ବହୁତ ଭଲ୍ ଲାଗଲା। କେନ୍ ଦେଖମା। ବାଃ, ପାକ୍ ହେଇଗଲାନ ଦେଖ ପୁରା, ବହୁତ ସୁନ୍ଦର ଦିଶୁଛେ। ଉତରେଇ ଦେମା ଏଛେନ୍, ଧନିଆ ପତର ଟିକେ ଦେଇଦେମା। ଟେଷ୍ଟ। ଧନିଆ ପତର ବି ନିନ, ଆଉ ଟିକେ ଲଗେଇଥିଲେ ଭଲ୍ ହେଇଥିତା। ଆଉ ଟିକେ ବଲକେଇ ଦଉଁ, ଟିକେ ଖାପି ଦଉଁ, ହେଇଗଲେ ଉତରେଇ କରି ନେଇଯିମା ଆଉ ଖାଏମା, ବହୁତ ଭଲ୍ ଲାଗ୍ବା। ଆସ ସାଙ୍ଗମାନେ ଖାଏମା। ଆରେ ଚୁହ୍ଲାର ପାକ୍, ଦେଶୀ ଯୁଗର ପାକ୍, ଚୁହ୍ଲା ଥି କେନ୍ତା ଲାଗ୍ସି। କାଠ ଲଗା ହେଇଛେ ଦେଖ। କାଣା ମୁଇଁ ସିଝି ଗଲିନ, କାଣା ମାଂସ ସିଝିବା, ଇଆଡ଼େ ମୁଇଁ ସିଝି ଗଲିନ। ଗରମ ଲାଗି, ଉଫ୍, ଯେନ୍ତା ଲାଗୁଛେ ନାଇଁ। ବହୁତ ଦିନ ପରେ ଇଟା ମତେ ତୁମର ପାକ୍ ଟିକେ କର କହିଛନ୍ ବୋଲେ ଇଟା ମୁଇଁ ରାନ୍ଧୁଛେ। ଦେଖମା କେନ୍ତା ଲାଗ୍ବା। ମୁଇଁ ବି ନାଇଁ ରାନ୍ଧୁଥି ଗ୍ୟାସ୍ ଥି ଗୁଡ଼ା, କେନ୍ ଦିନ କେନ୍ତା ରାନ୍ଧସି, ଚୁହ୍ଲା ଥି ନାଇଁ ରାନ୍ଧେ, ମତେ ବହୁତ ଗରମ ଲାଗ୍ସି। ଏତେ ଜୁଏ ଦେଖ କେନ୍ତା ଜଲୁଛେ, ଆଉ ଇନ ଜୁଏ ପାଖେ ବସିକରି ରାନ୍ଧ ବୋଇଲେ କେତେ କଡ଼ା ଲାଗ୍ବା ଭାବ। କାଁ କରବ? ଦେଶୀ ଯୁଗାଡ଼ ପାକ୍ ହେଇଗଲା, ଉତରେଇ ଦେମା ଏଛେନ୍। ଖାପି ଦେମା। ପ୍ରୀତିର୍ ମା କହୁଥିଲେ, ବହୁତ ଦିନ ତୁମେ ନୁହେଁ ରାନ୍ଧ, ଆଜି ରାନ୍ଧ କେନ୍ତା ଲାଗ୍ବା ବୋଲେ, ବହୁତ ଭଲ୍ ଲାଗ୍ବା ଲେଖେ ଲାଗୁଛେ ମୁଇଁ। ହଁ, ରେଡି ହେଇଗଲା। ମୋର୍ ବାଲ୍ ମାନେ ବି ଟେଙ୍ଗରେଇ ଯାଉଛେ ପଛେ ଗରମ ଥି। କାଣେ ବାଲ୍ ବି ଝଡ଼ି ଯିବା, ଦେଖୁଛ କି ବାଲ୍ ବି ହାଲତ ନାଇନ ଜୁଏ ପାଖେ ରହିକରି। ବାଲ୍ ଘିଚି ଘିଚି ମାଲ୍ ଲୋଡ଼ିଛନ୍ ଲେଖେ ଲାଗ୍ବା। ଯେନ୍ତା ବାଲ୍ ଅଛେ ଦେଖନ, କେନ୍ କଟ୍ର ବାଲ୍ ଅଛେ ଦେଖ। ରେଡି ହେଇଗଲା। ଦେଖ, ମାଂସ ପାକ୍ ଦେଖ କେନ୍ତା ଦିଶୁଛେ। ୱାହ, ବହୁତ ଭଲ୍ ଲାଗ୍ବା। ମୋବାଇଲ ଦେଖୁଛ କାଁରି? ତୋର ତୁନ ହେଇଗଲା ବେଟୁ। ଝୁମରୁଛେ ବୋ, ଝୁମରୁଛୁ। ଏଟା ଖରା ଲାଗି ବାହାରେ ଖଟ୍ ବାହାର କରାହେଇଛେ। ବାହାରେ ଶୋଇଛି, ଦେଖ, ଉପର ଦେଖ, ମୁନଗା ଗଛ ତଲେ। ମୁନଗା ଗଛ। ବାହାରେ ବଢ଼ିଆ ଲାଗୁଛେ ବୋ। ଏସି। ମୁଇଁ ତ କାଣେ ଜୁଏଥି ସିଝି ଗଲି, ମାଂସ କାଣେ ସିଝିବା, ମୁଇଁ ସିଝି ଗଲି। ସେମ୍ ସେମ୍ କହିଲା। ଚଲୋ, ଚଲୋ। କାଁ କରୁଛୁ? ଦିଦି କାହିଁ ଗୁଡ଼ା ସୁର କରୁଛୁ? ହେଁ? କଥା ଲାଗୁ ଦିଦି ସାଙ୍ଗେ। ଦିଦିକେ ସୁର କରୁଛି। କାଁ ବନଉଛୁ ବେଟା? ଦିଲ୍ ବନଉଛେ ଦେଖ। ମୋର୍ ମୋବାଇଲର ଚାର୍ଜ ସରି ଆସି ବସଲାନ। ଏଛେନ୍ ଖାଏବା। କାଣା ଖାଇବୁ ବେଟା? ଚିକେନ୍। ତାର୍ ଲାଗି ଗୁଡ଼ ପାକ୍ ବନା ହେଇଛେ, ଚିକେନ୍ ଥି ମିଶା ହେଇଛେ। ଟେଷ୍ଟ ଦେଖମା କେନ୍ତା ଟେଷ୍ଟ ବନା ହେଇଛେ ଯେ। ନା। ଦିଲ୍, ଏନ୍ତା ଦିଲ୍ ବନା। କେନ୍ତା ବନାସନ୍ କା ମୁଇଁ କି ନାଇଁ ଜାନେ। ଏନ୍ତା। ଏନ୍ତା। ହଁ। ମୋର୍ ବାଲ୍ କେନ୍ତା ହେଇଛେ ଦେଖୁଛୁ ପୁରା ଗରମ ଥି। ଏନ୍ତା, ଏନ୍ତା ବନାଇ ନି। ହଉଛେ ଏନ୍ତା। ହଁ ବୋ। ଜୁଏଥି ସିଝି। ଆଜକା ତନ୍ଭିନି ନି, ଚଞ୍ଚଲ ନାଇନ, ତାର୍ ଦିଦି ନାଇନ ଯେ। କେନ୍ତା ଲାଗୁଛେ ଦିଦି ନାଇନ ଯେ? ବୁଝିଲା, ମତେ ବାଲ୍ ଘିଚି ଘିଚି ମାର୍ ଲୋଡ଼ିଛନ୍ ଲେଖା ଲାଗବା। ୟୋ। ଭଲ୍ ନାଇଁ ରାନ୍ଧିଥିଲେ, ଇଟା କାଟି ଦେଙ୍ଗା କହିଦେ। ନାଇଁ କାଟବୋ ରେ, ବହୁତ ଗୁଲଗୁଲା ଲାଗୁଛେ। ଆଗଲି ତୋର ବାପାର ବାଲ୍ ଏତେ ଏତେ ଥିଲା। ଏ, ଚଲୋ, ଚଲୋ, ଭାତ ଖାଏମା। ସ୍ପେଶାଲ ପାକ୍ ବନା ହେଇଛେ ଚିକେନ। କାଣା ବନା ହେଇଛେ ବେଟା? ଚିକେନ, ତୁନ। ହାୟ, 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 ହାୟ। କଥା ଲାଗୁଛେ ଆଜି ତନ୍ଭି। ଓହୋ, ଖା ବେଟା। ସବୁ ଆମ୍ ଖାଇଦେବୁ, ତନ୍ଭି ଲାଗି ବି ରଖିଦେଇଥିବୁ। ତୋର ବାପା ଘରକୁ ଡାକ। ହଉ। ଆମେ ବସିଛୁଁ, ତନ୍ଭି ଲାଗି ବି ଆମ୍ ରଖିଦେଇଥିବୁ, ହେଁ? ହଁ। ଆମକୁ ସୋର କରୁଛୁ କି ନି ବେଟା? ନାଇଁ କରବୁ, ନାଇଁ କାନ୍ଦବୁ। ଆମେ କେତେ ଦୂରେ ଅଛୁ କାଏଁ? ତୁଇ ଅଛୁ ସମ୍ବଲପୁର ଡିଷ୍ଟ୍ରିକ୍ଟ, ଆମେ ଅଛୁ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ ନୁ। ଗୁଟେ ଗୁଟେ ଡିଷ୍ଟ୍ରିକ୍ଟ ବେଟା, ହେତେ ହେତେ ଦୂର। ତନ୍ଭି ବେଟା କେନ୍ତା କହେବା ଦେଖ। ୟେସ୍ ପାପା, ନୋ ପାପା। ୟେସ୍ ପାପା, ନୋ ପାପା। ହଁ ଗୋ, ଜାନିଛି। ଆଉ ଥରେ କହିଦେ ବେଟା।